ଇଟା ଭାଇମାନେ, ଆମର୍ ଖରମୁଡ଼ାର ଗୁଟେ ଜଣେ ହଜି ଯାଇଛେ। ଚେନ୍ନାଇ କି କେନ୍କେ ଗୁଟେ ଯାଇଥିଲା। ଯେ ଦେଖି ପାରବ ତାହାକେ ଜଲଦି ଖବର ଦେବ, ଏଥି ଫୋନ୍ ନମ୍ବର ଦିଆଯାଇଛେ। ଏଟା ଭାଇ ଜଣେ ଜମନକିରାର ଏଟା ରିକ୍ୱେଷ୍ଟ କରିଛନ୍। ଯେନ୍ତା ହେଲେ ବି ବାହାରେ ତ ଅଛନ୍ ସବୁ ଆମର୍ ଏରିଆର ବଡ଼ରମା ପଞ୍ଚାୟତର। ଏଟା ହଉଛେ ଖରମୁଡ଼ାର ଗୁଟେ ପିଲାଟେ, କିଷାନ ପିଲାଟେ ହଜି ଯାଇଛେ। ତାର୍ କାକା ସାଙ୍ଗେ ଯାଇଥିଲା କାମ କରି, ସେ ବାଟେ ଆସ୍ଲା ବେଲେ କେନେ ଉତରି ପଡ଼ିଛେ। ଆପଣମାନଙ୍କର ସହଯୋଗ ନେ ତାର୍ ଜୀବନ ବଞ୍ଚିଯିବା। ଫେରି ଆସୁ ସେ ଘରକେ, ତାକର୍ ଘର ରିକ୍ୱେଷ୍ଟ କରୁଛନ୍। ତାର୍ ବହେନଟା କାନ୍ଦି ଲାଗୁଛେ, ଇ ଭିଡିଓରେ ଦେଖିପାରବେ ଆପଣମାନେ ପୁରା ସିଧାସଳଖ। ଏତ୍କି କହେବାର୍କେ ଯାଉଛେଁ ମୁଇଁ। ପିଙ୍କୁ କୁମାର ସାହୁ ୟୁଟ୍ୟୁବ୍ ଚ୍ୟାନେଲ୍କେ ମୋର୍ ସବସ୍କ୍ରାଇବ୍ କରବ ଯେନ୍ତା ହେଲେ ବି। ରହିଲି। ଏଟା ତାର୍ ବହେନ ଆଏ ଏଟା। ଆପଣଙ୍କର ନାଁଟା କାଣା? ମୋର୍ ନାଁ ଇଲାରୀ ଯୋଜ। କେନ୍ ଗାଁ? ଖରମୁଣ୍ଡା। କାଣା ହେଇଛେ ଆପଣଙ୍କର? ମୋର୍ ଦାଦାର ନାଁ ସୁଜିତ ମୁଣ୍ଡା, ସେ କାମ୍ କରି ଯାଇଥିଲା ଇଟା ରାଞ୍ଚିରେ। ମୋର୍ କାକା ଆଉ ମୋର୍ ଦାଦା ଫେରୁଥିଲେ ବେଲେ ମୋର୍ ଦାଦାଟା ଉତରି ଦେଇଛେ ଆଉ ମୋର୍ କାକାଟା ପଲେଇ ଆସିଛେ। ଇଟା ହଉଛେ 15 ତାରିଖ ଦିନର୍ କଥା ଏ। ବୋଇଲେ ଆପଣ ଥାନାରେ ଅଭିଯୋଗ କରିଛନ୍? ହଁ, କରିଛୁଁ ଗୋଡ଼ପାଲି ଥାନାରେ, ଯେ ସେମାନେ କହେଲେ ଯେ ଯେନ୍ ଉତରିଛନ୍ ହେ ରାଞ୍ଚିକେ ଯାଉଁ କହେଲେ। ବୋଇଲେ ଏଖେନ୍ ଆପଣ କାଣା କରବେ? ଆମେ ଅନୁରୋଧ କରୁଛୁଁ ଯେ ଯେନେ ମୋର୍ ଦାଦାକେ ଦେଖବେ ସେମାନେ ଯୋଗାଯୋଗ କରବେ। आप सब लोग जो ये लड़का को स्क्रीन में देख रहे हैं, ये मिसिंग है 15 तारीख से। सभी को निवेदन है कि इस वीडियो को ज़्यादा से ज़्यादा शेयर कीजिए, ताकि किसी का भाई, किसी का बेटा अपना घर तक पहुंच जाए। और स्क्रीन पे जो फोटो दिया हुआ है, वो लड़का पिछले 15 तारीख से लापता है। वो रांची गया हुआ था और रांची से आने टाइम ट्रेन में वो मिसिंग हो गया है। तो आप सभी से निवेदन है कि इस वीडियो को ज़्यादा से ज़्यादा शेयर कीजिए और एक माँ को अपने बेटे से मिलवा दीजिए। आप सभी को धन्यवाद होगा। जय हिंद, जय भारत।